ଆର୍ ପିଆଜ୍ ଫେର୍ ଭାଜି ହେଇଗଲାନ, ଅଣ୍ଡା ବି ଫ୍ରାଇ ହେଇଗଲାନ। ଦେଖ, ଆଜି ଆମେ ଅଣ୍ଡା ତରକାରୀ। ଆଉ ମସଲା ଫେର୍ ଦିଆ ହେଇଗଲାନ। ଦେଖ, ଅଣ୍ଡା ତରକାରୀ ବନା ହେବା। ହଲ୍ଦି ଟିକେ ଦେଇଦେମି, ତାରପରେ ଗରମ ମସଲା ଟିକେ ଦେଇଦେମା। ଏ ଦେଖ, ଗରମ ମସଲା। ତାରପରେ କଲର୍ ଆସ୍ବା କହିକିରି ମିର୍ଚା ଗୁଣ୍ଡ ଟିକେ ଦେମା। ଆଉ ସବୁଟାକେ ଭଲସେ ଟିକେ ମିଲେଇ ଦେମା ଏନ୍ତି। ଦେଖ, ମସଲା ରେଡି ହେଇଗଲାନ, ମସଲା କଷି ହେଇଗଲାନ ଆଜି। ତାର୍ ବାଦ୍ ଏଥି ଦେମା ଟମାଟର, ଟମାଟର ଟିକେ ଭାଜି ଦେମା। ଦେଖ, ମୋର୍ ଟମାଟର ବି ପୁରା ସିଝିଗଲା ମସ୍ତ। ତାର୍ ଉପରେ ମୁଇଁ ଦେଇଦେମି ଆଲୁକେ, ଆଲୁ ସିଝେଇକି ରଖିଥିଲି ଘନ। ଦେଖ, ମସ୍ତ ଦିଶୁଛେ ଆଲୁ ମସଲା କଷା। ତାର୍ ଉପରେ ମୁଇଁ ଦେଇଦେବି ସ୍ୱାଦ ଅନୁସାରେ ନମକ। ତାରପରେ ଟିକେ ମିଲେଇ ଦେମା। ଦେଖ, ମୋର୍ ରେଡି ହେଇଗଲା। ତାରପରେ ଏଥି ମୁଇଁ ଦେଇଦେବି ପାନି। ପାନି ଦେଇଦେମା। ପାନି ଟିକେ ଫୁଟବା ବେଲେ ମୁଇଁ ଅଣ୍ଡାକେ ମିଶାମି ଏଥି। ଦେଖ, ମୁଇଁ ପାନି ଦେଇ ଦେଇଛେଁ ଆଉ ଢାକନ୍ ଢାପି ଦେବି, ଡବକିବା ଆଉ ରହମା। ଦେଖ, ମୁଇଁ ଢକନ୍ ଦେଇଛେଁ ଆଦି, ଆଉ ଢକନ୍ ଢାପି ଦେବି, ପାନି ଦେଇ ଦେଇଛେଁ, ଡବକିବା ଆଉ ଉତରାମା। ଟିକେ ଢକନ୍ ଖୋଲିକରି ଦେଖମା। ଦେଖ, କେନ୍ତା ଡବକୁଛେ ଆମର୍ ଆଲୁ ଝୋଲ୍। ସେ ଅଣ୍ଡାକେ ଦେମା ଏଛେନି। ଦେଖ, ଅଣ୍ଡାକେ ଆମେ ଏଛେନ୍ ଦେଇଦେମା। ମୁଇଁ ଛଅଟା ଅଣ୍ଡା ଆନିଥିଲି, ଦୁଇଟା ଅଣ୍ଡା ମୋର୍ ବିଲି ଗଲା, ଫାଟିଗଲା। ମୁଇଁ ଚାରିଟା ଅଣ୍ଡା ରାନ୍ଧୁଛେଁ। ମୋର୍ ଅଣ୍ଡା ଝୋଲ୍ କେନ୍ତା ଲାଗଲା ଯେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ସବୁ କରବ। ମୋର୍ ଭିଡିଓକେ ପୁରା ଦେଖବ। କେହି ଭି ନି ଦେଖୁଛନ୍ ମୋର୍ ଭିଡିଓକେ କି ଲାଇକ୍, ସବସ୍କ୍ରାଇବ୍ ଭି ନି କରବାର୍। କରବ ଟିକେ। ଦେଖ, ଆମର୍ ହେଇଗଲା ଅଣ୍ଡା ତରକାରୀ। ଦେଖ, ଆମର୍ ଭାତ୍ ଆଉ ଆଲୁ ଅଣ୍ଡା ତରକାରୀ ରେଡି ହେଇଗଲା। ଆଜିର ଆମର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବ, ଲାଇକ୍, ସବସ୍କ୍ରାଇବ୍ କରବ। ବାଏ।